ଜୁହାର, ଜୟ କୋଶଲ। ମୁଇଁ ନନ୍ଦନ ମହାନନ୍ଦ। ଆମର୍ ପ୍ରଚାର୍ ପ୍ରସାର୍ ତ ଷ୍ଟାର୍ଟ ହେଇଗଲାନ। ମୁଇଁ ଯେହେତୁ କୋଶଲ ସମର୍ଥିତ ଇଣ୍ଡିପେଣ୍ଡେଣ୍ଟ କ୍ୟାଣ୍ଡିଡେଟ୍ ଆଉ ବରଗଡ଼ ବିଧାନସଭାରୁ ମୁଇଁ ଷ୍ଟାଣ୍ଡ କରୁଛେଁ, ତ ଆମେ ଗାଁ ମାନକୁ, ରୁରାଲ୍ ମାନକୁ ଯେନ୍ ଯାଉଛୁଁ, ଲୋକଙ୍କର ସମସ୍ୟା କାଣା ଏ ଯେ ଆମକୁ ପୁରା ଆଁଖି ଝଲ୍ ଝଲ୍ ଦିଶୁଛେ। ଲୋକ୍ ଆମକୁ ଗ୍ରହଣ କରୁଛନ୍, କାଏଁ ହେଲେ କି ବିଗତ 25 ବରଷ ଶାସନ କାଲ ବିଜେଡିର ଯେନ୍ ହେଇଛେ, ସେଥିରେ ଆଖି ଦୁଶିଆ କାମ୍ କିଛି ନାଇଁ। ଲୋକଙ୍କର ସମସ୍ୟା ଯେନ୍ ଅଛେ, ବହୁତ ପ୍ରକାର ସମସ୍ୟା ଅଛେ। ଖାଲି ବିକାଶ ବୋଲିକରି ଯେନ୍ ଢିଣ୍ଡୋରା ପିଟୁଛନ୍ ଆମର୍ ଇ ସ୍ଥାନୀୟ ଯେନ୍ ନେତା ମନ୍ତ୍ରୀ ଅଛନ୍, ଯେନ୍ ମାନେ ବି ଇ 25 ବରଷ ଶାସନ କାଲରେ ରାଜନୀତିରେ ତାଙ୍କର ପତିଆରା ଜାହିର କରିକି ରଖିଛନ୍, ସେମାନେ ମାନେ ଖାଲି ବିକାଶ ବିକାଶ ନାଁରେ ଖାଲି ରଡୁଛନ୍। ବିକାଶ କାଣା ହେସି? ରୋଡ୍ ଘାଟ ଇଟା ଖାଲି ବିକାଶ ନୁହେଁସେ, ଲୋକଙ୍କର ବିକାଶ ହେବାର୍ କଥା। ଲୋକଙ୍କର ଇହାଦେ ମୁଣ୍ଡ ପିଛା ଆୟ କେତେ ହେଇଗଲାନ, ଆପଣ ନିଜେ ବିଚାର କରୁନ୍। ଆଜିର ଡେଟ୍ରେ ଲୋକ୍ ଭୁକେ ମରୁଛନ୍, ଲୋକକୁ ଖାଇବାର୍ ନାଇଁ ମିଲବାର୍, କାହାର ଘରେ ଚୁହ୍ଲା ନାଇଁ ଜଲବାର୍, ଏନ୍ତା ଟାଇପ୍ର ଲୋକ୍ ବି ଆମର୍ ବରଗଡ଼ରେ ରହୁଛନ୍, ଯେନ୍ ମାନେ କି ଡେଲି ନାଇଁ ଖଟିଗଲେ ତାଙ୍କୁ ଖାନା ନାଇଁ ମିଲବାର୍। ତ ଇଟା ବିକାଶ ହେ କେଁ? ଲୋକଙ୍କର ବିକାଶର ଲାଗି ଯଦି କଥାବାର୍ତ୍ତା କରୁଛନ୍ ବେଲେ ଲୋକ୍ ଘରକେ ଯାଇକରି ଦେଖୁନ୍ ତାଙ୍କର୍ ଫଟା ଘର୍, ଆଜି ବି ଲୋକ୍ ଫଟା ଘରେ ରହୁଛନ୍, ଖାଇବାର୍ ଲାଗି ବେଲେ, ଦି ବେଲ୍ ଭଲସେ ଖାଇବାର୍ ଲାଗି ନାଇଁ ପାଇବାର୍ ସେମାନେ, ତାଙ୍କର୍ ପିଲା ଛୁଆମାନେ ଭଲସେ ଶିକ୍ଷା ନାଇଁ ପାଇ ପାରବାର୍। ଆମକୁ କେନ୍ସି ସ୍ୱାସ୍ଥ୍ୟ କ୍ଷେତ୍ରରେ ବି କେନ୍ସି ଜାଗାରେ ବି ଆମର୍ ସ୍ୱାସ୍ଥ୍ୟ ସେବା ଠିକ୍ ସେ ନାଇଁନ। ଆପଣ ଗାଁ ମାନକୁ ଯାଉନ୍ ଦେଖବେ, ରୋଡ୍ ଘାଟ୍ର କଥା କହୁଛନ୍ ଯେ ରୋଡ୍ ଘାଟ୍ ଏତ୍କି ଫଟା ଟୁଟା ରୋଡ୍ ଅଛେ, ଯେନ୍ କି ଯିବାର୍ ଲାଗି ରାସ୍ତା ବି ନାଇଁନ। ତ ଯେନ୍ ଟାଇପ୍ର ବିକାଶ ହେବାର୍ କଥା, ହେନ୍ତା କିଛି ବିକାଶ ନାଇଁ ହେଇ ବିଜେଡି ଶାସନ କାଲରେ। ଆଗାମୀ ଦିନରେ ଲୋକ୍ ପରିବର୍ତ୍ତନ ଚାହୁଁଛନ୍ ଆର୍ ଡେଫିନେଟଲି ପରିବର୍ତ୍ତନ ହେବେ। ଆର୍ ଆମେ ଯେହେତୁ କୋଶଲ ସମର୍ଥିତ କ୍ୟାଣ୍ଡିଡେଟ୍ ମୁଇଁ, ଲୋକ୍ ବହୁତ ଗ୍ରହଣ କରୁଛନ୍, ବହୁତ ଆଶାୟୀ ଅଛନ୍ ଆମର୍ ଉପରେ। ଆଉ ଆମେ ଯେନ୍ ପ୍ରଚାର୍ ପ୍ରସାର୍ ଆମର୍ ଚାଲିଛେ, ଆମର୍ ଡେଭଲପମେଣ୍ଟକେ ନେଇକରି ଚାଲିଛେ, ଆମେ ଲୋକଙ୍କର ସମସ୍ୟାକେ ନେଇକରି ଚାଲିଛେ। ଆମେ ଆଗକେ କାଣା କର୍ମୁ, କୋଶଲ ହେଲେ କାଣା ହେବା, ସେଇ ବାର୍ତ୍ତା ନେଇକରି ଆମେ ଲୋକଙ୍କର ପାଖକେ ପହଞ୍ଚୁଛୁ। ଆର୍ ଡେଫିନେଟଲି ଲୋକ୍ ଆମର୍ ସାଙ୍ଗେ ଯୋଡ଼ି ହେବେ, ଆର୍ ଯୋଡ଼ି ହଉଛନ୍ ବି ଆମର୍ ସାଙ୍ଗେ। କିନ୍ତୁ ଲୋକ କହୁଛନ୍ ତାଙ୍କର ବଡ଼ ଭାଇ ବିଜେପିରେ ଅଛନ୍ ଆଉ ନନ୍ଦନ ମହାନନ୍ଦ ଏବେ କୋଶଲରେ ଅଛନ୍। ଦେଖୁନ୍ ଆଜ୍ଞା, ବଡ଼ ଭାଇ ବିଜେପିରେ ଥାଉନ୍ କି ମୁଇଁ କୋଶଲରେ ଥାଏଁ, ବିଚାର୍ ଆମର୍ ଅଲଗ୍ ଅଲଗ୍ ଏ। ସେ ତାଙ୍କର୍ ବିଚାର୍ ଅଲଗ୍, ମୋର୍ ବିଚାର୍ ଅଲଗ୍। ମୁଇଁ ମାଟିର ଲାଗି ଲଢୁଛେଁ, ଇ ମାଟିର୍, ଇ ଅଞ୍ଚଳର ଲାଗି ମୋର୍ ଲଢ଼େଇ ଏ। ମୁଇଁ ବିଜେପି କି ବିଜେଡି, କଂଗ୍ରେସର ମୁଇଁ ତାର୍ ଇଏ ଏଜେଣ୍ଟ ନୁହେଁସେ, କି ମୁଇଁ ଆଗକେ ବି ନାଇଁ ହୁଏ, କି ମୋର୍ କେତେବେଲେ ବିଜେପି କଂଗ୍ରେସର ଏଜେଣ୍ଟ ନାଇଁ ଥାଇ ବି ଆଗରୁ ବି। ତ ଇ ଲଢ଼େଇ ଯେନ୍ ଏ ମୋର୍ ଇ ମାଟିର୍ ଲଢ଼େଇ ଏ। ଆର୍ ମୋ ଲୋକମାନେ ଯେନ୍ ମୋର୍ ସାଙ୍ଗେ ଯୁଡ଼ି ହଉଛନ୍ ସମସ୍ତେ ମୋର୍ ମାଟିର୍ ଲଢ଼େଇ ଲାଗି ବୋଲିକରି, ଇ ଅଞ୍ଚଳର ସ୍ୱାଭିମାନର ଲଢ଼େଇ ଏ ବୋଲିକରି ମୋର୍ ସାଙ୍ଗେ ଯୁଡ଼ି ହଉଛନ୍। ମୁଇଁ କେନ୍ସି ବିଜେଡି, ବିଜେପି, କଂଗ୍ରେସର ଏଜେଣ୍ଟ ନୁହେଁସେ କି ନାଇଁ ଥାଇ ବି ମୁଇଁ ପହଲାରୁ। ଆର୍ ପହଲା କଥା ଆପଣଙ୍କୁ ଜାଣିପାରବାର୍ କଥା ଯେ ଅଲଗା ଅଲଗା ଲୋକ୍ ଅଲଗା ଅଲଗା ବିଚାର୍ ଏ। ହେଲା, ତ ମୋର୍ ବିଚାର୍ ଇ ଅଞ୍ଚଳକେ ନେଇକରି ମୋର୍ ଯେନ୍ ଇଏ ଅଛେ, ପଲିଟିକାଲ୍ ଭ୍ୟୁ ଅଛେ ମୋର୍ ଇଟା। ମୁଇଁ ରାଜନୀତି ଲାଗି ମୁଇଁ ଇନକେ ନାଇଁ ଆସି। ମୁଇଁ ଚାହିଁଥିତି ବେଲେ କେନ୍ସି ବିଜେଡି, ବିଜେପି, କଂଗ୍ରେସକେ ଯାଇ ପାରିଥିତି, ଲେକିନ୍ ଆଜିର ଯେନ୍ ଲଢ଼େଇ ଏ, ମୋର୍ ଇ ଅଞ୍ଚଳର ଲଢ଼େଇ ଏ, ଇ ମାଟିର୍ ଲଢ଼େଇ ଏ, ଆର୍ ମୁଇଁ ଆଗକେ ଇ ଅଞ୍ଚଳର ବିକାଶର ଲାଗି କଥାବାର୍ତ୍ତାକେ ନେଇକରି ମୁଇଁ ଆଗକେ ବଢ଼ିଛେଁ। ଆଗକେ ଡେଫିନେଟଲି କୋଶଲ ରାଜ୍ୟ ହେବା, ଆର୍ ଆମେ ଇ କୋଶଲ ରାଜ୍ୟର ଦାବି ଯେନ୍ ରଖିଛୁଁ, ଯେତେ କୋଶଲ ସଂଗ୍ରାମୀ ଭାଇମାନେ ଅଛନ୍, ଆମର୍ ସାଙ୍ଗେ ସମସ୍ତେ ଯୁଡ଼ି ହେଇକରି ଅଛନ୍, ଆଗକେ ଡେଫିନେଟଲି କୋଶଲ ରାଜ୍ୟ ହେବା, ଆର୍ ଇ ଲୋକମାନେ ଆମକୁ ସମର୍ଥନ କରବେ ବୋଲିକରି ମୋର୍ ବହୁତ ଆଶା ଅଛେ। ଆଜି ବରଗଡ଼ ଯେହେତୁ ଓଡ଼ିଶାର ଭାତ ହାଣ୍ଡି କୁହାଯାଉଛି, ଚାଷୀମାନେ ତାଙ୍କର ସବସିଡି ନାଇଁ ପାଇବାର, ବହୁତ ଦବି ଦେଇଛନ୍, କାଣା କହିବେ ତାର ଉପରେ ଆଜ୍ଞା? ଦେଖୁନ୍, ଆପଣ ବି ସେଇ କଥା, ଆପଣଙ୍କର କ୍ୱେଶ୍ଚନର ଆନ୍ସର୍ ଆପଣଙ୍କର ପାଖେ ଅଛେ। ବିଗତ 25 ବରଷ ହେଲାନ ବିଜେଡି ଶାସନ କରୁଛେ। ସ୍ୱାଧୀନ ଆମର 75 ବରଷ ହେଲାନ, ଆମେ ସ୍ୱାଧୀନ ହେଲାନ, ଲେକିନ୍ କେନ୍ସି ବି ସରକାର ଆମର ଇ ଅଞ୍ଚଳର ଚାଷୀମାନଙ୍କର ଲାଗି କିଛି କାମ ନାଇଁ କରି। ଆପଣ ପୂର୍ବ ଓଡ଼ିଶା ଆର୍ ପଶ୍ଚିମ ଓଡ଼ିଶା ଯୋଡ଼େ ଭାଗ ହେଲେ ବି ଆମର ପଶ୍ଚିମ ଓଡ଼ିଶାକେ ସବୁବେଲେ ଅବହେଳା କରାଯାଉଛେ। ଆପଣ ଇଆଡ଼ର ଚାଷୀମାନକୁ ଦେଖୁନ୍, ସବୁ ଖେଡ଼ି, ବର୍ଷକ ଦୁଇ ଖେଡ଼ ହେସି, ସବୁ ଖେଡ଼ି ଆମର ଇ ଅଞ୍ଚଳର ଚାଷୀମାନେ ସବ୍ କଲେକ୍ଟର ଅଫିସକେ ଘେରଉଛନ୍, ରୋଡ ରାସ୍ତାରେ ଆସୁଛନ୍, ଇନ୍ସୁରାନ୍ସ ନାଇଁ ପାଇ ପାରବାର୍, ଧାନ ବିକ୍ରି କରାଗଲା ବେଲେ ସେନୁ ମିଲର୍ସ ମାନଙ୍କର ରାଜ ଚାଲିଛେ, କେତେବେଲେ ଇନ୍ସୁରାନ୍ସ ନାଇଁ ପାଇବାର୍, ସେଥିର୍ ଲାଗି ବୋଲି ଇଏ ହଉଛନ୍। ଚାଷୀମାନେ ସୁଇସାଇଡ୍ କରୁଛନ୍। ସେଟାକେ ଆପଣ ସରକାର ସେଟାକେ ଘରୋଇ କହଳ ବୋଲିକରି ଗୁଟେ ଇଏ ମିଥ୍ୟା ପ୍ରଚାର କରୁଛେ। ତ ଆପଣ ଭାବୁନ୍ ଯେ ଇ ଅଞ୍ଚଳର ଚାଷୀମାନଙ୍କୁ କେତେ ଅବହେଳା କରାଯାଉଛେ। ଯେନ୍ଟା ଅଲଗା ରାଜ୍ୟକେ ଦେଖବେ ବେଲେ ତାକର୍ MSP rate ଦେଖୁନ୍, ବୋନସ୍ ରେଟ୍ ଦେଖୁନ୍ କେନ୍ତା ଅଛେ। ଆର୍ ଆମର୍ ଇନର୍ ଦେଖୁନ୍, ଯେନ୍ଟା କି 2000 କି 2100 ଟଙ୍କା ଯେନ୍ଟା ଅଛେ MSP, ସେଟା ବି କଟନି ଛଟନି ହେଇକରି 1500-1600 ଟଙ୍କା ଆମର୍ ଚାଷୀମାନେ ପାଉଛନ୍। ଆର୍ ଇହାଦେ ଯେନ୍ ପ୍ରକାରର୍ ତାର୍ ମାନେ ଟାଟା ପାୱାର ଯେଭୁ ଆସ୍ଲାନ, ଇଲେକ୍ଟ୍ରିକ୍ ବିଲ୍ ଯେନ୍ ହିସାବୁ ହେଇ ବସ୍ଲାନ ଯେ ଚାଷୀମାନେ ଯାହା ଚାଷ୍ କଲେ ବି ଯଦି ଆପଣଙ୍କୁ ମାସ୍କ ଯଦି ହଜାର ହଜାର ଟଙ୍କାର ବିଲ୍ ଆସ୍ବା ବଏଲେ ଆପଣ ଚାଷ୍ କରବେ ଆର୍ କେତେ ବେନିଫିଟ୍ ପାଏବେ ଯେ ଆପଣ ବିଲ୍ ବୁଝାବେ? ତ ସେ ସବୁ ଜିନିଷ୍ର ସମସ୍ୟା ବହୁତ ରହିଛେ, ଚାଷୀମାନଙ୍କୁ ଅନଦେଖା କରିଯାଇଛେ। ତ ଆମ ବୁଣାକାରମାନଙ୍କର ବି ସମସ୍ୟା ରହିଛେ, ଆମର ଇନୁ ବେକାରୀ ଦାଦନ ସମସ୍ୟା ବି ବହୁତ ରହିଛେ। ତ ସେ ସବୁ ଜିନିଷ୍କେ ନେଇକରି ହିଁ ଆମର ଲଢ଼େଇ ଏ। ଆର୍ ଆଗାମୀ ଦିନରେ ଲୋକ୍ ଯଦି ପରିବର୍ତ୍ତନ ଚାହିଁବେ ବଏଲେ ଆମର ସାଙ୍ଗେ ନିଶ୍ଚିତ ଭାବରେ ଯୁଡ଼ି ହେବେ। ସୂତା mill, sugar mill, cement factory ସବୁ ଶାଗ ମାଛ ଦରରେ ବିକ୍ରି ଦେଲେ। ଆଜି ବରଗଡ଼ ଶିଳ୍ପାନୁଷ୍ଠାନ ହେଇଥିଲା, କିନ୍ତୁ ଆଜି ବରଗଡ଼ ଶିଳ୍ପାନୁଷ୍ଠାନ ଜିରୋ ହେଇଛେ। କାଣା କହିବେ ତାର ଉପରେ? ସରକାର ଆଜ୍ଞା, ସରକାର ଇଥିର୍ ଲାଗି ବନସି କି ଡେଭଲପମେଣ୍ଟ ଲାଗି ସରକାର ଏ। ତ ଯେନ୍ କଥା କହେଲେ ଆପଣ, ସୂତା ମିଲ୍ ବନ୍ଦ ହେଇଯାଇଛେ, ସୁଗର ମିଲ୍ ବନ୍ଦ ହେଇଯାଇଛେ, ଅଏଲ୍ ମିଲ୍ ଗୁଟେ ଥିଲା ବନ୍ଦ ହେଇଯାଇଛେ, ସାର୍ ଫ୍ୟାକ୍ଟ୍ରି ବନ୍ଦ ହେଇଯାଇଛେ, ସିମେଣ୍ଟ ଫ୍ୟାକ୍ଟ୍ରି ବନ୍ଦ ହେଇଯାଇଛେ। ତ ସରକାରର ଇଟା ଅପାରଗତା ଏ। ଆଉ ସରକାର ଇ ଅଞ୍ଚଳକେ ହିଁ ତାର୍ ମାନେ ସବୁବେଲେ ନିଚା ଦେଖିଛେ, ଆମର୍ ଅଞ୍ଚଳକେ ବେମାତୃକ ମନୋଭାବ ରଖିଛେ, ଆଉ ସବୁବେଲେ ପିଛଡ଼ା ବୋଲିକରି ଭାବିଛେ। ହେଥିର୍ ଲାଗି ବୋଲିକରି ଇ ଅଞ୍ଚଳର ଯେନ୍ ନେତା ମନ୍ତ୍ରୀ ଯାହା ବି ବାହାରିଛନ୍, କେଭେ ବି ଇ ଅଞ୍ଚଳର ବିକାଶର କଥାବାର୍ତ୍ତା ନା ଲାଗି। ଆର୍ ଯେନ୍ ମୁଇଁ ଖାସ୍ କରି ବିଜେଡ଼ିକେ କହୁଛେଁ ଯେ ଯେନ୍ 25 ବରଷ ଶାସନ କାଲ, ତାର୍ 25 ବରଷ ଶାସନ କାଲରେ ସବୁ କିଛି ଯେତେ ମିଲ୍ ଫ୍ୟାକ୍ଟ୍ରି ଯାହା ଥିଲା, ସବୁ ବିକ୍ରି କରି ଦିଆଗଲା। ସରକାର ଡେଭଲପମେଣ୍ଟର କାମ ଯଦି କରିଥିତା ବଏଲେ ଇନୁ ଆଉ ବି ମିଲ୍ ଫ୍ୟାକ୍ଟ୍ରି ବନିଥିତା। ଲେକିନ୍ ଯେତେ ମିଲ୍ ଫ୍ୟାକ୍ଟ୍ରି ଥିଲା ଆଜ୍ଞା, 1980ରୁ 90 ମସିହାରେ ଯେତେ ମିଲ୍ ଫ୍ୟାକ୍ଟ୍ରି ଥିଲା, ସବୁକେ ବିକ୍ରି କରିଦେଲେନ। ଇନୁ ରାଜନେତାମାନେ ସେଥିରେ ସମ୍ପୃକ୍ତ ଅଛନ୍, ସେମାନେ ଜଡ଼ିତ ଅଛନ୍। ସେଇ ଯେନ୍ ଯେତେ ମିଲ୍ ଫ୍ୟାକ୍ଟ୍ରି ବିକ୍ରି ହେଇଛେ, ସେମାନେ ମାନେ ବି ସେଥିରୁ ବେନିଫିଟ୍ ପାଇଛନ୍। ତ ସେ ଜିନିଷ୍ର ଲାଗି ବୋଲିକରି ଇ ଅଞ୍ଚଳ ପିଛଡ଼ା ଏ। ଆର୍ ଇନୁ ଆମର୍ ଯେନ୍ଟା ଶିଳ୍ପ କ୍ଷେତ୍ରମାନେ ଥିଲା, ସବୁ ବିକ୍ରି ହେଇଗଲାନ। ଆର୍ ସେଇ ଲୋକ ଯେନ୍ ମାନେ କାମ କରୁଥିଲେ, ଆଜି ଦାଦନ ଖଟି ଯାଉଛନ୍ ବାହାରକେ। ଚିନି ମିଲ୍ ଯେନ୍ ଥିଲା, ଚିନି ମିଲ୍ ନାଗପୁର ଗୁଟେ ସର୍ଭେ କରି, ସେମାନେ ବୋଲତେ ଯଦି 22 କୋଟି ଟଙ୍କା ଦିଆଯିବା, ଚିନି ମିଲ୍ ଆରାମସେ ଆରମ୍ଭ ହେଇପାରବା। ଆଉ ଚିନି ମିଲ୍ ଦେଖୁନ୍, ବରଗଡ଼ର ନାଇଁ କି ଆମର ଭାରତ ଦେଶର ନାଇଁ, ଏସିଆ ମହାଦେଶର ସବୁଠୁ ବଡ଼ ଚିନି ମିଲ୍ ଥିଲା ଯେହେତୁ, ଯାହାକେ ଜାନି ବୁଝି ତାହାକେ ବନ୍ଦ କରିଛେ ଗଭର୍ଣ୍ଣମେଣ୍ଟ କହୁଛନ୍। ଏଇଟା କାଣା କହିବେ ଆପଣ? ଦେଖୁନ୍, ଯେନ୍ କଥା କହେଲେ ଫ୍ୟାକ୍ଟ କଥା ଏ କି ଗଭର୍ଣ୍ଣମେଣ୍ଟ ଜାନି ବୁଝିକରି ବନ୍ଦ କରିଛେ, କାରଣ ଇ ଅଞ୍ଚଳକେ ସେ କେତେବେଲେ ବି ଡେଭଲପ୍ ହଉ ବୋଲିକରି ନାଇଁ ଚାହେଁବାର୍। ଆମର୍ ଅଞ୍ଚଳକେ ସବୁବେଲେ ଅବହେଳିତ କରିକରି ରଖବାର୍ ଲାଗି ଚାହୁଁଛେ ସରକାର। ବିଜେଡ଼ି ସରକାର ଖାସ୍ କରିକରି ଇ ଅଞ୍ଚଳକେ କେତେବେଲେ ବି ଆଖି ଦୃଶିଆ କାମ ନାଇଁ କରବାର୍। ଖାଲି ପିସି କାରବାର ଚାଲିଛେ। ଲୋକ୍ ବିଲ୍ଡିଂ ବନେଇଦେଲେ କି ହସ୍ପିଟାଲ ବନେଇଦେଲେ ନାଇଁ ହୁଏ। ଦେଖୁନ୍, ଏବେ କ୍ୟାନ୍ସର ହସ୍ପିଟାଲ ଇଆଡ଼େ କରାହେଲା, ଲେକିନ୍ ସେ କ୍ୟାନ୍ସର ହସ୍ପିଟାଲରେ ଡକ୍ଟର ନାଇଁନ। ଆପଣ ଜାଣିଥିବେ ଯେ ଏତେ ବଡ଼ ଖେଦାପାଲି ଡିଏଚଏଚ୍ ହସ୍ପିଟାଲ 7 ଲେୟାରର, ସରି, 5 ଲେୟାରର ହସ୍ପିଟାଲ ବନିଛେ, ଲେକିନ୍ ସେ ହସ୍ପିଟାଲ ଖାଲି ପଡ଼ିଛେ ଆଜିକା। ସେନୁ କିଛି ସ୍ୱାସ୍ଥ୍ୟ ବ୍ୟବସ୍ଥା ବି କିଛି ଠିକ୍ ନାଇଁନ। ତ ଯେନ୍ ସୁଗର ମିଲ୍ର କଥା କହୁଛନ୍ ଆଜ୍ଞା, ଯେତେବେଲେ ସୁଗର ମିଲ୍କେ ରିନୋଭେସନ୍ ଲାଗି 11 କୋଟି ଟଙ୍କା ଦରକାର ଥିଲା, ତାର୍ ପରେ ବଢ଼ି ବଢ଼ି 22 କୋଟି ଟଙ୍କାର ଇଏ ରିକ୍ୱାରମେଣ୍ଟ ରହେଲା। 22 କୋଟି ଟଙ୍କା ଯଦି ସରକାର ଦେଇଥିତେ, ବିଜେଡ଼ି ସରକାର ଦେଇଥିତେ ବେଲେ ସେଟା ରିନୋଭେସନ୍ ହେଇଥିତା, ଫେର୍ ପୁନରୁଦ୍ଧାର କାମ ହେଇଥିତା, ଆର୍ ସେଟା ଫେର୍ ଚାଲି ବସିଥିତା। କାଁ ହେଲେ କି ଯଦି ଚଲିଥିତା ବେଲେ ଆମର୍ ଇ ଅଞ୍ଚଳର ଚାଷୀମାନେ କୋସେରେ ହଉ କି ସେ ପାଖେ ପାଖେ ଯାହା ବ୍ୟବସାୟ ମାନେ କରୁଥିଲେ, ସମସ୍ତେ ବଢ଼ିଆ ହସି ଖୁସିରେ ରହିଥିତେ। ଲେକିନ୍ ସରକାର ସେ 22 କୋଟି ଟଙ୍କା ନାଇଁ ଦେଇକରି ଆଜ୍ଞା, ଆପଣ ଭାବୁନ୍ ଯେ 5Tର ବ୍ୟାଗ୍ ବନାଲା, 1400 କୋଟି ଟଙ୍କାର 5T bag ବନେଇଛେ। ସେ 5T ବ୍ୟାଗ୍କେ ଆପଣ ଡିଷ୍ଟ୍ରିବ୍ୟୁଟ୍ କରୁଛନ୍ ପଞ୍ଚାୟତମାନଙ୍କୁ, ଆମର ଲୋକକୁ 5T bag ଦଉଛନ୍। ଆର୍ ଇ 5T ବ୍ୟାଗ୍ର ଜରୁରତ କାଣା ଆଜ୍ଞା? ଆମେ ବଜାରକେ ଘିନି ଯିମୁ 5T bag କି ଆମେ ଆଡଭର୍ଟାଇଜମେଣ୍ଟ କରମୁ ସେ 5T ବ୍ୟାଗ୍ର? ଯେନ୍ ମାନେ 5T bag ପାଇଛନ୍ ଆଜିକା, ମୁଇଁ ପ୍ରାୟ ମ୍ୟାକ୍ସିମମ୍ କେସ୍ରେ ଦେଖୁଛେଁ ଯେ ସେଇ ବ୍ୟାଗ୍ରେ ଆମର୍ ଇ ଅଞ୍ଚଳର, ଆମର୍ ପଶ୍ଚିମାଞ୍ଚଳର ଲୁକେ ଯେନ୍ ମାନେ କାମ୍ ନାଇଁ ପାଇ ପାରବାର୍, ବେରୋଜଗାର ଅଛନ୍, କପଡ଼ା ଲତା ଭରୁଛନ୍ ଆର୍ ସେମାନେ ଦାଦନ ଖଟି ଯାଉଛନ୍। ଆପଣ ଜାଣିଥିବେ, 1400 କୋଟି ଟଙ୍କାରେ ଯଦି ବିଜେଡ଼ି ସରକାର ବ୍ୟାଗ୍ର ଲାଗି ଇନଭେଷ୍ଟ କରିପାରୁଛେ, 22 କୋଟି ଟଙ୍କା ଦେଇଥିଲେ ଆମର୍ ଇନ ଅଞ୍ଚଳର ଗୋଟେ ଶିଳ୍ପ ନଗରୀ, ଆମର୍ ଗୋଟେ ସୁଗର ମିଲ୍ଟେ ଚଲିଥିତା। ତ ସେଟା ଆପଣ ନିଜେ ଡିସାଇଡ୍ କରୁନ୍ ଯେ ସରକାର ଆମର୍ ଅଞ୍ଚଳ ପ୍ରତି କେତେ ତାର୍ ବୈମାତୃକ ମନୋଭାବ ରଖିଛେ ଯେ। ସରକାର ଜାନି ବୁଝିକରି ଇଏ କରୁଛେ। ଆରୁ ସମସ୍ତେ ଜାନିଛନ୍ ଆଜ୍ଞା କି ବରଗଡ଼ଟା ଆମର୍ ଭାତହାଣ୍ଡି କୁହାଯାଏସି। ଆମର୍ ଇ ଅଞ୍ଚଳରେ ଧାନ୍ର ଚାଷ୍ ବି ବହୁତ ବଢ଼ିଆ ହେସି। ତ ସେଇ ଚାଷୀମାନଙ୍କର ଉପରେ ବି ବହୁତ ବେମାତୃକ ମନୋଭାବ ରଖିଛେ ସରକାର। ଆଉ ଯେନ୍ କୋସେର୍ ଚାଷଟା ଆଜ୍ଞା ବେନିଫିଟ୍ ହଉଥିଲା ଚାଷୀମାନଙ୍କର ଲାଗି, ସରକାର ହିଁ ନାଇଁ ଚାହିଁଲା ଯେ ଇ ଅଞ୍ଚଳର ତାର୍ ମାନେ ଆମର୍ ଗୁଟେ ସୁଗର ମିଲ୍ଟେ ପୁନରୁଦ୍ଧାର ହଉ ଆର୍ ଫିର୍ ସେ ଚାଲୁ ବୋଲିକରି। ତ ସେଟା ସମସ୍ୟା ତାଙ୍କର୍ ଉପରେ ରହିଛେ। ସେମାନେ କହୁଛନ୍ ଯେ ଇନୁ ସେମାନେ ଚଲେଇ ନାଇଁ ପାରଲେ। ଚଲେଇ କାଣା ନାଇଁ ପାରଲେ? ତାଙ୍କର୍ ସରକାର, ତାମାନେ ନିଜେ ମ୍ୟାନେଜମେଣ୍ଟ, ତାଙ୍କର୍ ସବୁ କିଛି ଲୋକ ତାଙ୍କର୍ ତ ଆରାମସେ ଚଲେଇ ପାରିଥିତା। ସେ ସରକାର ଫାଇନାନ୍ସିଆଲି ହେଲ୍ପ ନାଇଁ କଲା, ହେଲ୍ପ ନାଇଁ କରଲା ବୋଲିକରି ଆଜି ସୁଗର ମିଲ୍ ବନ୍ଦ ହେଇଗଲା। ସରକାର ଚାହିଁଥିତା ବେଲେ 22 କୋଟି ଟଙ୍କା କିଛି ବଡ଼ ଆମାଉଣ୍ଟ ନୁହେଁ, ସେ ଆରାମସେ ଚଲେଇ ପାରିଥିତା। 22 କୋଟି ଟଙ୍କା ସେମାନେ ସୋଚ୍ ତାଙ୍କର ଆଡଭର୍ଟାଇଜମେଣ୍ଟରେ ଖର୍ଚ୍ଚା କରିଦଉଛନ୍। 1400 କୋଟି ଟଙ୍କା ଯଦି ବ୍ୟାଙ୍କରେ ଖର୍ଚ୍ଚା କରିପାରୁଛନ୍, 22 କୋଟି ଟଙ୍କା ଆଜ୍ଞା ଆମର ଗୁଟେ ଶିଳ୍ପ ନଗରୀ ବୋଲି ଜଣାଯାଉଥିବା ବରଗଡ଼ରେ ସୁଗର ମିଲ୍ ଯେନ୍ଟା ଥିଲା, ସେଟାକେ ବନ୍ଦ କରି ଦିଆଗଲା ଜାନିକରି।